ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଆଜ୍ ମୁଇଁ ଆଇଛେଁ ଦେଖ ପଥଲଗାଁଓ କପଡ଼ା ଖରିଦି କରବାର୍ ଲାଗି, ମତଲବ କପଡ଼ାର ଟିକେ ମେଲ୍ ଖତମ୍ ହେଇଯାଇଥିଲା ନା, ସେଥିର୍ ଲାଗି ଆଇଛେଁ। ତ ଦେଖ, ମୋର୍ ଚେହେରା ପୁରା କେନ୍ତା ହେଇଗଲାନ, ସେନୁ ଆସ୍ଲା ବେଲକେ ପୁରା ବାଇକ୍ ଥି ଆଇଛୁଁ ନା, ତ ପୁରା ହେଇଯାଇଛେ। ଇନେ ସାମାନ ଆମେ କଲେକ୍ଟ କରି ପକାମୁ ଆଉ ଛାଡ଼ିଦେମୁ, ସେ ନିଜେ ପହୁଞ୍ଚେଇ ଦେସି ଘରକେ। ତ ଦେଖ, ମୁଇଁ ସାମାନ ଛାଟୁଛେଁ, ଆଉ ତାକର୍ ଷ୍ଟାଫ୍ ଅଛନ୍ ନା, ଷ୍ଟାଫ୍‌କେ ଯେନ୍ଟା କହେଲେ ସେଟା ଭରି ଦେସନ୍, ଖାଲି ଆମକୁ ଚଏସ୍ କରବାର୍ ଥିସି। ତ ଦେଖ, ମୁଇଁ ସବୁ ଚଏସ୍ କରଲିନ, ଆଉ ସେମାନେ ନିଜେ ନିଜେ ଫେର୍ ଜମେଇକରି ସେଟିଂ କରବେ, ତାର୍ ବିଲ୍ ବନାବେ। କମ୍ କେତେ ଶାଢ଼ୀ ବି ଛାଣ୍ଟିଛେଁ, ଶାଢ଼ୀର ଡିଜାଇନ୍ ବି ତମକୁ ଦେଖାମି, କେନ୍ତା କେନ୍ତା ଶାଢ଼ୀ ମୁଇଁ ପସନ୍ଦ କରିଛେଁ। ଦେଖ ଫ୍ରେଣ୍ଡ, ସବୁ ଛାଣ୍ଟି ପକାଲି କପଡ଼ା ଲତା, ଆଉ ଏଛେନ୍ ସବୁ ଗାଡ଼ି ନି ଲୋଡ୍ ହଉଛେ। ଦେଖ, ଦୁକାନର ଲେବର ମାନେ ସବୁ ବଢ଼ିଆ ସେ ସାଇଜ୍ ସାଇଜ୍ କରିକରି ରଖି ଦଉଛନ୍ ଗାଡ଼ିକେ। ଆଉ ମୋର୍ ଭିଡ଼ିଓ ପସନ୍ଦ ହେଇଥିବା, ଲାଇକ୍, କମେଣ୍ଟ ଜରୁର କରବ। Bye bye.